କବାଟ୍ ନାଇଁ ଥିବାର୍ ଗାଁ। ହଁ ଆଜ୍ଞା, ଠିକ୍ ଶୁନଲେ ଆପଣମାନେ। ଆମର୍ ଭାରତରେ ଏଚ୍କା ବି ଏନ୍ତା ଗୁଟେ ଗାଁ ଅଛେ, ଯେନୁ କି ପାଖାପାଖି 300 ଘର୍ ରହେସନ୍, କିନ୍ତୁ କେନ୍ସି ଘରେ ବି ନାଇଁ ଲାଗି କବାଟ୍। ଆସୁନ୍, ଏଚ୍କା ଇ ଖବର୍ ଉପରେ ଟିକେ ଆଁଖ୍ ପକାମା। ଜୁହାର, ମୁଇଁ ସପନା ରାଣୀ ସାହୁ, ସ୍ୱାଗତ କରୁଛେଁ ଆପଣମାନଙ୍କୁ କୋସଲି ଟିଭିକେ। କବାଟ୍ ନାଇଁ ଥିବାର୍ ଗାଁ। ଆମର୍ ଭାରତରେ ବହୁତ ଏନ୍ତା ଜାଗା ଅଛେ, ଯାହାର ବିଷୟରେ ଶୁନଲେ ଆମକୁ ମାନଙ୍କୁ ବହୁତ ଆଶ୍ଚର୍ଯ୍ୟ ଲାଗିଯାଏସି। ଠିକ୍ ସେନ୍ତା ଗୁଟେ ଜାଗା ବିଷୟରେ ଆଜକା ମୁଇଁ କହେବାର୍କେ ଯାଉଛେଁ, ଯେନୁ କି ପାଖାପାଖି 300 ଘର୍ ରହେସନ୍, କିନ୍ତୁ କେନ୍ସି ଘରେ ବି କବାଟ୍ ନାଇଁ ଲାଗି। କବାଟ୍ ନାଁରେ ଲାଗିଛେ ତ ଖାଲି ପର୍ଦା ଗୁଟେ। ବ୍ୟାଙ୍କ ବି ଅଛେ, ବ୍ୟାଙ୍କରେ ଲାଗିଛେ କବାଟ୍, କିନ୍ତୁ କବାଟ୍ରେ କେବେ ହେଲେ ତାଲା ନାଇଁ ପଡ଼େ। ହଁ ଆଜ୍ଞା, ଶୁନିକରି କାବା ହେବାର୍ କିଛି ନୁହେଁସେ। ମହାରାଷ୍ଟ୍ରରେ ଥିବାର୍ ଶନି ସିଙ୍ଗାପୁର ଗାଁର ଇଟା ହଉଛେ ସତ୍ କଥା। ଗାଁର ଲୋକମାନେ କହେସନ୍ କି ପ୍ରସିଦ୍ଧ ଶନି ମନ୍ଦିର ଆଉ ଶନି ଭଗବାନଙ୍କର ଆଶୀର୍ବାଦ ଲାଗି ଆଜକା ସେମାନେ ଏତ୍କି ଆଗାଡ଼େ ଅଛନ୍। ଇ ଗାଁକେ ଆଚିନି ଆମର୍ ଭାରତର ସବୁଥିରୁ ନିରାପଦ ଗାଁ ବୋଲି କୁହାଯାଏସି, କାରଣ ଇ ଗାଁରେ ଆଜ୍ ତକ୍ ଥରେ ବି ପୋଲିସର ଆବଶ୍ୟକତା ନୁହେଁ ପଡ଼େ ତେଲ୍। ଲୋକମାନେ କହେସନ୍, ପାଖାପାଖି 350 ବଛର ହେଲାନ ଇ ଗାଁରେ କାହାକିର କିଛି ଚୋରି କିମ୍ବା ଡକାୟତି ନୁହେଁ ହୁଏ ତେଲ୍। ସେନି ଲୋକମାନଙ୍କର ବିଶ୍ୱାସ ଅଛେ କି ପ୍ରସିଦ୍ଧ ଶନି ମନ୍ଦିର ଆଉ ଶନି ଭଗବାନଙ୍କର ଆଶୀର୍ବାଦ ଲାଗି ସେମାନେ ଆଜକା ଏତ୍କି ଆଗାଡ଼େ ଅଛନ୍। ସେମାନେ ଏଇଟା ବି ବିଶ୍ୱାସ କରସନ୍ ଯେ କେ କେନ୍ସି ଚୋରି କିମ୍ବା ଖରାପ କାମ କଲେ ଶନି ଭଗବାନଙ୍କନୁ ଦଣ୍ଡ ପାଏସି ବୋଲି। କହେବାର ତାତ୍ପର୍ଯ୍ୟ ଏତ୍କି, ମନୁଷ୍ୟକେ ବିଶ୍ୱାସ ଆଉ ଏକତା ବହୁତ ଆଗକେ ନେଇ ପାରସି। ଇ ଖବରକେ ଲେଖିଛନ୍ ପ୍ରୀତମ କୁମାର ବାରିକ। ଏନ୍ତା ନୂଆ ନୂଆ ଖବର ପାଇବାର୍ ଲାଗି କୋସଲି ଭାଷାରେ ସବସ୍କ୍ରାଇବ୍ କରୁନ୍ ଆମର୍ କୋସଲି ଟିଭି ଚ୍ୟାନେଲ୍କେ। ଧନ୍ୟବାଦ।